ଆମର୍ ସମ୍ବଲପୁରେ ବି ଏତେ ସୁନ୍ଦର୍ ଜାଗାଟେ ଅଛେ ବୋଲି ଆମେ କେଭେ ନାଇଁ ଦେଖିଥାଇ। ତ ଘରୁ ବାହାରି ଯିବାର୍‌କେ ଲେଟ୍ ହେଇଥିଲା, ନାସ୍ତା ନାଇଁ କରିଥାଇ, ତ ବାଟେ ମୁଇଁ ଖାଇଦେଲି ଦହିବରା ଆଲୁଦମ୍ ଗୁଟେ। ହଁ ଆଜ୍ଞା, ଆଏଜ୍ ଥିଲା ଆମର୍ ସିଂ ବାବୁ ଆଉ ମୋର୍ ଆନିଭର୍ସରୀ। ତ ଆମେ ଯାଉଥିଲୁ ଇଟା ସମ୍ବଲପୁରର ବୁଲି ଯାଉଥିଲୁ, ତ ବାଟେ ଆମେ ବଢ଼ିଆ ଗାନା ବାନା ଶୁନ୍‌ଲୁ, ଆଉ ସିଂ ବାବୁ ଆଉ ଆମେ ପୁରା ଏନ୍ଜୟ କରି କରି ଯାଉଥିଲୁ। ବାଟେ ଅଟକି କରି ଚାହା ଟିକେ ପିଇଲେ, ମୁଇଁ ପିଇଲି ସ୍ପ୍ରାଇଟ୍ ଟିକେ, ବାବୁ ପିଇଲା ଅମୁଲ କୁଲ୍। ତାପରେ ଫେର୍ ମସ୍ତ ଭ୍ୟୁ ଦେଖିକରି ଆମେ ବାହାରି ଗଲୁ ଆଗ୍‌କେ। ବାଟେ ଇଟା ଇମାନେ ରିଲ୍ସ ବନଉଥିଲେ। ତାପରେ ସୁନ୍ଦର ସୁନ୍ଦର ଭ୍ୟୁ ଦେଖିକରି ଆମେ ଯାଇକରି ପହଞ୍ଚି ଯାଇଥିଲୁ ସମ୍ବଲପୁରର ଜୁ। ହଁ, ଆମର୍ ଡିଅର୍ ପାର୍କ ନିକେ। କେଭେ ନାଇଁ ଯାଇଥାଇନ ଆମେ ଏଠାନ୍‌କେ, ଇଟା ଥିଲା ଆମର୍ ଫାର୍ଷ୍ଟ ଟାଇମ୍। ତ ଭିତରକେ ଯେନ୍ତା ଗଲୁ କି ଇତି ସୁନ୍ଦର ଜାଗା ଥିଲା କି ନାଇଁ କହନ, ଦେଖିକରି ପୁରା ମନ୍ ଖୁସ୍ ହେଇଯାଇଥିଲା। ଆଉ ଧୀରେ ଧୀରେ ଯାଇକରି ଆମେ ଆଗ୍‌କେ ବଢ଼ଲୁ, ଚାରିଆଡ଼େ ପୁରା ହରିୟାଲି ହି ହରିୟାଲି ଥିଲା। ତ ସିଂ ବାବୁ, ମୁଇଁ ଆଉ ବାବୁ ପୁରା ଦୌଡ଼ତିଲ୍ ଭିତରକେ ଗଲୁ, ଚାଲ କାଣା କାଣା ଅଛେ ଯେ ଜଲ୍ଦି ଦେଖମା, ବହୁତ ଏକ୍ସାଇଟେଡ୍ ଥିଲୁ ଆମେ। ତାପରେ ଆମେ ସବୁ ହରିଣମାନଙ୍କୁ ଦେଖଲୁ, ଆଉ ଇନେ ଝୁଲା ଥିଲା ବେଲେ ଝୁଲି ବି ଟିକେ ଦେଲି, ଛୁଆମାନଙ୍କର ସାଙ୍ଗେ ଛୁଆ ବନି ଯାଇଥିଲି ମୁଇଁ। ତାରପରେ ଇଟା ଆମେ ଆହୁରି ହରିଣ ଦେଖଲୁ, ମାକଡ଼ ଦେଖଲୁ, କେଛୋ ଦେଖଲୁ। ତାପରେ ଇଟା କେତେ ସୁନ୍ଦର ମୟୂର ଦେଖଲୁ। ଆଉ ଇ ମୟୂରଟା ଆମର୍ କଥା ଶୁନିକରି ପୁରା ପଙ୍ଖ ଫୈଲେଇକରି ନାଚି ଉଠିଥିଲା। ଆଉ ପୁରା ଗୁଟେ ରାଉଣ୍ଡ କିନ୍ଦ୍ରି କୁନ୍ଦ୍ରା କରି ଆମକେ ପୁରା ମସ୍ତ ଦେଖେଇଦେଲା। ଆଉ ଇ ମୟୂରମାନେ ବହୁତ ସୁନ୍ଦର ଦେଖା ଯାଉଥିଲେ। ଆଉ ବହୁତଟେ ମୟୂର ଥିଲା, ଗୁଟେ ନାଇଁ ଥାଇ ବହୁତଟେ ଥିଲା। ତାରପରେ ଆମେ ପଲେଇ ଯାଇଥିଲୁ, ମିଟୁମାନଙ୍କୁ ଦେଖଲୁ। ମିଟୁମାନେ ବି ବହୁତ କ୍ୟୁଟ୍ ଦିଶୁଥିଲେ। ଆଉ ବହୁତଟେ ମିଟୁ ସେଠାନେ ଥିଲେ। ଇ ଜାଗାଟା ବହୁତ କ୍ୟୁଟ୍ ଲାଗୁଥିଲା ମତେ ଦେଖବାର୍‌କେ, ବହୁତ ଖୁସି। ଆଉ ଇଟାକେ ଦେଖ, କେନ୍ତା ତାର୍ ମା'ର ଗୁରସ୍ ପିଉଛେ ଯେ। ମନୁଷ ହଉ କି ପଶୁ ହଉ, ମା ତ ମା ଏ। ତାପରେ କେତେ ସୁନ୍ଦର ଲିଲି ଫୁଲ୍ ଗୁଟେ ଦେଖଲି ମୁଇଁ, ସେଟା ବି ପର୍ପଲ୍ କଲର୍। ଆଉ ଇ ଭାଲୁ ପୁରା ଅଲସୁଆ ଲେଖେ ଶୁଇଥିଲା। ଆଉ ତାପରେ ତ ସବୁନୁ ସୁନ୍ଦର ଚକ୍ ଚକ୍ କରୁଥିଲା ତାର୍ ସ୍କିନ୍‌ଟା, ଏଟା ଥିଲା ଲିଓପାର୍ଡ। ବହୁତ ସୁନ୍ଦର ଲାଗୁଥିଲା, ବାକି ଦେଖବାର୍‌କେ ବହୁତ ଭୟାନକ ଥିଲା, ଲେକିନ୍ କ୍ୟୁଟ୍ ବି ଲାଗୁଥିଲା। ଆଉ ମୁଇଁ ତ ପୁରା ଛୁଆମାନଙ୍କର ବାଗିର୍ ଉସତ୍ ହେଇଯାଉଥିଲି ତାକେ ଦେଖିକିନା। ଆଉ ସିଂ ବାବୁକେ କହୁଥିଲି, ଦେଖ କେନ୍ତା ହାଁ ହାଁ କରୁଛେ ବୋଲିକିନା। ଆଉ ମୁଇଁ ତାକେ ପୁରା ଖିଜେଇ ହଉଥିଲି ହେଇଠାନେ। ତାପରେ ସେଟା ଦେଖି ଦୁଖା କରି ଆମେ ଫେର୍ ଆଗ୍‌କେ ବାହାରୁ, ବେଲ୍ ହେଲାନ କହିଲୁ ଆଉ ବାହାରି ଯାଇଥିଲୁ।